ଶ୍ରାବଣ ମାସ୍ ଚାଲିଛେ, ଆଉ ସମସ୍ତେ ତ ଚିକେନ୍ ମଟନ୍ ଖାଏବାର୍ ବନ୍ଦ କରିଦେଇଥିବେ। ତ ଚାଲୁନ୍, ଆଜି ଗୁଟେ ଏନ୍ତା ଡିଶ୍ଟେ ବନାମା ଯେ ଚିକେନ୍ ମଟନ୍ ଖାଏବାର୍ ବି ଭୁଲି ଯିବେ ସମସ୍ତେ। ଜୟ ଜଗନ୍ନାଥ ସାଙ୍ଗମାନେ। ତ ଚାଲୁନ୍, ଆଜି ବନାମା ବିହିଡ଼େନ୍ ଛତି, ଯେନ୍ଟା କି ସିଜନ୍ ଟାଇମ୍ରେ ହିଁ ମିଲସି, ଆଉ ମେନ୍ କରି ଶ୍ରାବଣ ଭୁଦୋ ମାସେ ଏକା ମିଲସି। ତ ଦେଖୁନ୍, ଇଟା ମୁଇଁ ବିହିଡ଼େନ୍ ଛତିକେ ଭଲସେ ବାଛି ବୁଛା ଦେଲି, ଆଉ ଇଟା ଭଲସେ ବାଛିବେ, ଭିତରେ ପୋକ୍ ବି ଥାଇପାରେ। ଆଉ ଇଟା ହଲ୍ଦି ପାନିରେ ବୁତରେଇ ଦେଲି, ଆଉ ତାକେ 8-10 ଥର ପୁରା ଭଲସେ ଧୁଇଦେଲି ରେତି ରେତି। ଏବେ ତାର୍ ଲାଗି ଗୁଟେ ମସଲା ବନାମା, ଜିରା, ମିର୍ଚା ଆଉ ଲେସୁନ୍ର ଗୁଟେ ପେଷ୍ଟ। କିଛି ବି ଫେନ୍ସି କରବାର୍ ଦରକାର ନାଇଁନ, ପୁରା ସିମ୍ପଲ୍ ହିସାବେ ରାନ୍ଧବେ, ବେଶୀ ଟେଷ୍ଟ ଲାଗ୍ବା। ତ ଫାଷ୍ଟ ଗ୍ୟାସ୍ ଅନ୍ କରି କରି ଗୁଟେ କଢ଼େଇଟେ ନେଇଯିବେ, ଆଉ ସେଥିରେ 3 ଚାମଚ, ବଡ଼ ଚାମଚରେ ସୁରଷୋ ତେଲ୍ ନେଇଯିବେ। ତେଲ୍ଟା ପୁରା ଗରମ ହେଇଦେବେ। ଗରମ ହେଲା ପରେ ସୁରଷୋ ପକାବେ। ସୁରଷୋଟା ଫୁଟିଗଲା ପରେ ଆମେ ଯେନ୍ ମସଲା ପେଷ୍ଟ ବନେଇଥିଲା ସେଟା ପକେଇଦେବେ। ପିଆଜ୍ ଦେବାର୍ ବିଲକୁଲ ବି ଦରକାର ନାଇଁନ। ପୁରା ଅଥେଣ୍ଟିକ୍ ଭିଲେଜ୍ ଷ୍ଟାଇଲ୍ରେ ବନା ହଉଛେ। ମସଲାକେ ଟିକେ ଭାଜି ଦେବେ। ଏବେ ସେଥିରେ 1 ଟିସ୍ପୁନ୍ ହଲ୍ଦି ପାଉଡର ପକେଇଦେବେ ଆଉ ମସଲାକେ ପୁରା ଭଲସେ ଭାଜି ଦେବେ। ହଲ୍ଦି ଆଉ ମସଲା ଯେନ୍ତା ମିକ୍ସ ହେଇଯିବା। ମସଲାରୁ ଯେତେବେଲେ ପୁରା ଭଲସେ ଭାଜି ହେଇକରି ତେଲ୍ଟା ପୁରା ବାହାରି ଯିବା, ତ ଜାନବେ ଆପଣଙ୍କର ମସଲା ପୁରା କଷି ହେଇଗଲା। ଏବେ ଦେଖୁନ୍, ଯେନ୍ ଛତିକେ ସଫା କରି ରଖା ହେଇଥିଲା, ତ ସେଟା ମୁଇଁ ଦେଇ ଦଉଛେଁ। ଛତୁଟା ସେଥି ଲଗାଲା ପରେ ଭଲସେ ପୁରା କଷିଦେବେ। ତାରପରେ ସ୍ୱାଦ ଅନୁସାରେ ନୁନ୍ ଦେଇଦେବେ। ନୁନ୍ ଦେଲା ପରେ ଭଲସେ ମିକ୍ସ କରିଦେବେ। ଛତୁକେ ପୁରା ମସଲା ସାଙ୍ଗେ ଭଲସେ କଷବେ, ଯେନ୍ତା କି ତାର୍ ସବୁ ପାଏନ୍ଟା ମରିଯିବା ଆଉ ଛତୁ ବି ସିଝିଯିବା। ଆଉ ତାକେ ମଝି ମଝିରେ ଘାଣ୍ଟୁଥିବେ ନ, ନାହେଲେ ତଲେ ସବୁ ଲଟକି ଯାଏସି। ଦେଖୁନ୍, କେତେ ପାଏନ୍ ବାହାରୁଛେ ଛତୁରୁ ଯେ। ଏବେ ଦେଖୁନ୍, ଛତୁଟା ପୁରା କଷି ହେଇଗଲାନ, ଆଉ ଯେତେ ପାଏନ୍ ଥିଲା ସେଟା ବି ସବୁ ଶୁଖିଗଲାନ। ଆପଣମାନେ ଚାହିଁଲେ ଇ ଟାଇମ୍ରେ ବି ଛତୁକେ ବନ୍ଦ କରି ପାରବେ ଗ୍ୟାସ୍, ଆଉ ଏନ୍ତା ହିଁ ବି ଖାଇ ପାରବେ। ବାକି ମୁଇଁ ତାକେ ଭାତ୍ ସାଙ୍ଗେ ଖାଇବାର୍ ଥିଲା, ତ ଟିକେ ଗ୍ରେଭି ବାଲା କରିଛେଁ। ଏବେ ମୁଇଁ 1 ଗ୍ଲାସ୍ ପାଏନ୍ ମିଶେଇ ଦେଇଛେଁ, ଆଉ ଫୁଟବାର୍କେ ବି ଛାଡ଼ିଦେମି। ଟିକେ ପାଏନ୍କେ ଭଲସେ ମିକ୍ସ କରିଦେବେ ଛତୁ ସାଙ୍ଗେ, ଯେନ୍ତା କି ପୁରା ତଲେ ନାଇଁ ଲଟକିବା। ଆଉ ଏବେ 10 ମିନିଟ୍ ଫୁଟବାର୍କେ ଛାଡ଼ିଦେମା। ଏବେ ଦେଖୁନ୍, ଛତୁଟା ପୁରା ଭଲସେ ଫୁଟିଗଲାନ। ଗରମ ଭାତ୍ ସାଙ୍ଗେ ଏନ୍ତା ଛତୁ ତରକାରୀ ବହୁତ ହି ଟେଷ୍ଟି ଲାଗ୍ସି। ଆଉ ଏଟା ସିଜନରେ ଥରେ ମିଲସି, ତ ଆପଣମାନେ ବି ଥରେ ଏନ୍ତା ପ୍ରକାରେ ଛତୁ ତରକାରୀ ବନେଇ ଦେଖୁନ୍, ବହୁତ ହି ଭଲ୍ ଲାଗ୍ବା। ତ ସାଙ୍ଗମାନେ, ଆପଣମାନେ ବି ଥରେ ଟ୍ରାଏ କରୁନ୍, ଆଉ କେନ୍ତା ହେଲା ଯେ ମତେ କମେଣ୍ଟରେ ନିଶ୍ଚୟ ବତାବେ। ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଆଉ ଆପଣମାନଙ୍କର ଏରିଆରେ ଇ ଛତୁକେ କାଣା କହେସନ୍ ଯେ କମେଣ୍ଟରେ ବତାବେ। ଫେର୍ ଦେଖା ହେମା ଆଉ ଗୁଟେ ନୂଆ ଭିଡିଓ ସାଙ୍ଗେ, ଗୁଟେ ନୂଆ ରେସିପି ସାଙ୍ଗେ। ରହିଲି, ଜୟ ଜଗନ୍ନାଥ। Thanks for watching.